ବର୍ତ୍ତମାନ ମୁଇଁ ଅଛେଁ, ଆପଣମାନେ ଦେଖିପାରୁଥିବେ, ମୁଇଁ ଅଁଠାପାଲି ଗାଁରେ ଅଛେଁ, ଯେନ୍ ବରପାଲି ପାଖେ ଅଁଠାପାଲି। ଆଉ ଗୁଟେ ଚାଷୀ ଗୁଟେକେ ମୁଇଁ ଭେଟିଛେଁ, ତ ସେ ଚାଷୀନୁ ଶୁଣମା ଆମେ ଯେ ସରକାରରୁ ଯାହା ନିୟମ ନୀତି ବାହାରୁଛେ, ସେ ସବୁ ଆପଣଙ୍କୁ କେନ୍ତା ଲାଗୁଛେ? ଆପଣଙ୍କର ପରିଚୟ, ଆପଣ କେନ୍ତା ଲାଗୁଛେ କହେବେ। ମୋର୍ ନାଁ ଅଜିତ ପ୍ରଧାନ, ମୁଇଁ ଗୁଟେ ଚାଷୀ ଆଏ ଅଁଠାପାଲିର। ତ ସରକାର ଯାହା ନିୟମ ନିଷ୍ଠା ବାହାରୁଛେ ଚାଷୀ ଉପରେ, ଆପଣଙ୍କୁ କେନ୍ତା ଲାଗୁଛେ? ମତେ ଭଲ୍ ନାଇଁ ଲାଗ୍ବା ତାକର୍ ନୀତି ନିୟମଟା। ତାପରେ ଏହା ଯେନ୍ ଧାନ ବିକ୍ରି ଲାଗି ବହୁତ ଅଶାନ୍ତି ଲୋକ୍ ହେଇଥିଲେ, ସେଟା ବି ଆପଣଙ୍କୁ କେନ୍ତା ଲାଗୁଛେ ଇହାଦେ ବର୍ତ୍ତମାନ? ମୁଇଁ ତ ପୁରା ଅଶାନ୍ତି ଅଛେ। ମୋର୍ଟା ତାମାନେ ଆକ୍ଚୁଆଲ 200 କୁଇଣ୍ଟାଲ ଆଏବାର୍ କଥା, କିନ୍ତୁ ମତେ ଦେଇଛନ୍ ମାତ୍ର 100 କୁଇଣ୍ଟାଲ। ତ ଆଉ 100 କୁଇଣ୍ଟାଲ ଆପଣ କେତେ କଷ୍ଟ ଲାଗିଥିବା, କେତେ କାଣା କରିଥିବେ? ସେଟା ମୁଇଁ ନୁହେଁ ବିକେ ତେଲ୍। ଘରେ ସେଟା ଅଛେ? ଅଛେ। ସେ ଧାନ ବୋଧେ ତ ଖରାପ ବି ଅଧା ହେଇ ସାରବା। ଖରାପ ହେଇ ସାରଲାନ, ମୁଇଁ ନୁହେଁ ବିକେ ତେଲ୍। ସେଟା ତାମାନେ କେନ୍ସି ଏଜେଣ୍ଟ ମାଧ୍ୟମରେ ବିକମି, ଯେନ୍ଟା କି 1500, 1600 ହିସାବେ ବିକମି। ତ ଆପଣମାନେ ଦେଖୁଛନ୍, ଖରା ବର୍ଷା ଶୀତରେ ବି ନେବାର୍ ଲାଗି ନାରାଜ ଅଛନ୍। ଖରା ବର୍ଷା ଶୀତରେ ବି ଏତ୍କି ଘାଣ୍ଟି କରି ଚାଷୀ ଯଦି ତାର ଉଚିତ ମୂଲ୍ୟ ନାଇଁ ପାଇବାର୍, ତ ସେ ମୂଲ୍ୟ ଉପରେ ଆପଣ କାଣା କହୁଛନ୍? ମୂଲ୍ୟ ତ ନାଇଁ ପାଇବାର୍ ମୁଇଁ ଯେ, ଆର୍ ନାଇଁ ପାଏ ଗଲେ ବାଗିର୍ ଲାଗୁଛେ, ଯେନ୍ ସରକାର ଯେନ୍ ନୀତି ନିୟମ କରୁଛେ। ଯେ ଦେଖୁନ୍ ତ କେତେ ଖର୍ଚ୍ଚା ହଉଛେ, କେନ୍ତା ଆମେ ପରିଶ୍ରମ କରୁଛୁଁ ଦେଖୁନ୍। ଏତ୍କି ପରିଶ୍ରମ କଲା ପରେ ବି ଯଦି ଉଚିତ ମୂଲ୍ୟ ନାଇଁ ମିଲବାର୍, ତ ଚାଷୀ ଗୁଟେ ଚଲବାର୍ଟା, ତାର୍ ଛୁଆକେ ପାଠ୍ ପଢ଼ାବାର୍ଟା, ଆଉ ଅନେକ ଜିନିଷ୍ ମାନେ ଦେହି ପାହା ବହୁତ ଜିନିଷ୍ ଅଛେ। ତ ସେଥିର୍ ତ କଠିନ ପରିଶ୍ରମ କରି କରି ବି ନାଇଁ ହେବାଟା ଗୁଟେ ଦୁଃଖର୍ କଥା ଏ। ପୁରା ଦୁଃଖର୍ କଥା ଏ। ଏକ ଦିନ ତ ଛୁଆ ପୁତା ପଢ଼ାବ, ତାପରେ ଚାଷୀ ଧାନ ଘିନବ, ଇହାନି ଯେନ୍ ହିସାବେ ଚାଷୀ, ଆମେ ତ ଧାନ ଘିନୁଛୁଁ, ଗୁଟେ ଗୁଟେ କେଜକ ତାମାନେ 200 ଟଙ୍କା ହିସାବେ। ହଁ, କେଜକ 200 ଟଙ୍କା ହିସାବେ ଘିନୁଛନ୍। ଟଙ୍କା ହିସାବେ ଘିନୁଛୁଁ। ଆରୁ ଆମର୍ ନେଲା ବେଲକେ ଦେଖୁନ୍ କେନ୍ତା ଅସୁବିଧା ହଉଛି। ତାର୍ ଉପରେ ଫେର୍ ସାର୍ ବି, ଇଥର ଫେର୍ ସାର୍ ବି ବଢ଼ବା ବୋଲଛନ୍। ବଢ଼ଲାନ କି ତାମାନେ ଗୁଟେ ଗୁଟେ ଏରିଆକେ ତାମାନେ ଏରିଆ ଗୁଟେ ଗୁଟେ 1500, 1600 ହେବା। ମାନେ ସାର୍ ତ ଠିକ୍ ସେ ନାଇଁ ମିଲବା ଯେ ବ୍ଲାକ୍‌ରେ ଘିନବାରେ ମିଲୁଛେ। ବ୍ଲାକ୍‌ରେ। ଆଉ ହାଇ ରେଟ୍‌ରେ ଘିନୁଛନ୍, ଡବଲ୍ ଟ୍ରିପଲ୍ ରେଟ୍‌ରେ ଘିନୁଛନ୍। ହଁ। ତ ଚାଷ୍ ଆଉ ପୋଷାବା କାଣା? କିନ୍ତୁ ପୋଷାବାର୍ କାଁ? ଆଉ ସରକାର ବି ତ ଚାଷୀକେ ହିଁ ନାଇଁ ଦେଖବାର୍। ନାଇଁ ଦେଖବାର୍, ନାଇଁ ଦେଖବାର୍। ତ ଆପଣ ସରକାରକେ କାଣା ମେସେଜ୍ ଦେବାର୍ ଲାଗି ଚାହୁଁଛନ୍? ଆକ୍ଚୁଆଲି ମୁଇଁ ସରକାରକେ ଅନୁରୋଧ କରମି ଯେ ଚାଷୀର୍ ଧାନ୍ ଠିକ୍ ହିସାବେ ଉଠବାର୍ କଥା, ଚାଷୀର୍ ଯେନ୍ ହିସାବେ ତାମାନେ ଧାନ୍ ବିକବା ସେ ଠିକ୍ ମୂଲ୍ୟ ପାଇବାର୍ କଥା, ତାପରେ ସାର୍ ବି ଠିକ୍ ହିସାବେ ପାଇବାର୍ କଥା। ସେ ହେନ୍ତା ହେଲେ ବି ତାମାନେ ଚାଷୀ ଖୁସି ରହେବା, ନାହେଲେ ଖୁସି ନାଇଁ ରହେ କେତେବେଲେ। ତ ଆପଣମାନେ ଶୁନଲେ, ଗୁଟେ ଚାଷୀ ଠିକ୍ ହିସାବେ ଧାନ୍ ବିକ୍ରି ହେବା, ଠିକ୍ ମୂଲ୍ୟ ଯଦି ପାଏବା, ଆଉ ଠିକ୍ ହିସାବେ ଯଦି ସାର୍ ଉଷ ଠିକ୍ ରେଟ୍‌ରେ ମିଲି ପାରବା, ତ ଗୁଟେ ଚାଷୀ ସେଥିରେ ଖୁସି ହେଇପାରବା। ଆପଣମାନଙ୍କୁ ବି କେନ୍ତା ଲାଗୁଛେ ଗୁଟେ ଚାଷୀ ହେଇକରି, ତ ଆପଣମାନେ ବି ମତାମତ ଦେବେ।